ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପିନି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ଏଇଟା ଦେଖିପାରୁଥିବେ ଆମର୍ ବେଡ୍ ତଲଟା କେନ୍ତା ହେଇଛେ, ମୂଷାମାନେ କେନ୍ତା କରିଛନ୍ ଯେ। ତ ସେଇଟା ଆଜି ଭିଡ଼ିଓରେ ମୁଇଁ ଦେବାର୍କେ ଚାହୁଁଛେଁ, ଆପଣମାନେ ଦେଖୁନ୍। ତ ଦେଖୁନ୍, ଏଇସବୁ ନା ଆମର୍ ବେଡ୍ ତଲରେ ଅଛେ। ଏଇ କାର୍ଟୁନ୍ ମାନେ କାଣା, କୁଲର୍‌ର କାର୍ଟୁନ୍ ଅଛେ ଠୁକା, ତାପରେ ଅଛେ ଫ୍ରିଜ୍‌ର, ଆଉ ଛାୟାମାନକୁ ତ ହେନ୍ତି ଏସିରଟା, ଆଉ କିଛି କିଛି ଅଛେ। ତ ଏଇଟା ବଡ଼୍ ବଡ଼୍ ସାଇଜ୍, ଯେନ୍ଟା କି ଛାୟାରେ ବି ନାଇଁ ରୁହେ, ତ ଆମର୍ ଏଇଟା ବେଡ୍ ତଲରେ ଅଛେ। ଆଉ ଏଇଟା ଆମକୁ ରଖବାର୍‌କେ ହିଁ ପଡ଼୍ସି, କେଁ ଯେ ବେଲେ ଆମକୁ ବାର୍ ବାର୍ ଆମର୍ ଟ୍ରାନ୍ସଫର୍ ହେବା ଏଇ ଜାଗାନୁ ସେଇ ଜାଗାକେ, ତ ଆମକୁ ସାମାନଟା ନେଇକି ଯିବାର୍‌କେ ହିଁ ପଡ଼୍ସି, ଯେନ୍ଥିର ଲାଗି କାର୍ଟୁନ୍‌ଟା ନିହାତି ଜରୁରୀ ଏ, ନାହେଲେ ସାମାନଟା ଖରାପ ହେଇଯିବା। ସେଥିର୍ ଲାଗି ଏଇଟା ରଖସୁଁ। ଆଉ ଏଇଟା ରଖବାର୍ ଲାଗି ବୋଲି ମୂଷାମାନେ ଆଜି ଏତେ ଏନ୍ତା କରିଛନ୍ ଖରାପ ଯେ କାଣା କହେମି। ତ ଏଇ ଜାଗା ନା ହେନ୍ତି ବି ଏତ୍କି ଡଷ୍ଟ ଏ, ଆଉ ଯଦି ମାସେ 15 ଦିନ ଯଦି ଏନ୍ତା ସଫା ନାଇଁ କଲ ବେଲେ ତ ଆହୁରି ହେସି। ଏଇଟା ତ ଆମେ ବେଡ୍ ତଲ୍ ଏଦି କେତେ ଦିନ ହଉଛେ ସଫା କରିଥିଲୁଁ, ଆଉ ଫେର୍ ଏଇଟା ମୂଷାମାନେ ଝାଡ଼ା ଝୁଡ଼ି କରିକି ସେ ଲାଟ୍ରିନ୍ ହିଁ ବନେଇ ଦେଇଛନ୍ ଆମର୍ ବେଡ୍ ତଲ୍‌କେ। ତ ବହୁତ ପୁରା ହେଇଛେ, ଯେନ୍ଟା କି ଆଜି ଆମେ ଭାବିଛୁଁ ସଫା କରମୁ ଆଉ କରୁଛୁଁ ବି। ଜ୍ୟାକେଟ୍‌ଟା ଖୁଲିକି ସିନା କରସନ୍, ହେଟା ସବୁ ଡଷ୍ଟ ଯେତେ ତମର୍ ଜ୍ୟାକେଟ୍ ନିକେ ଡିଙ୍କେ ଫେରି ଯିବା। ମୋରଟା ତ ମୁଇଁ ସବୁ ଧୁଇବାର ଅଛେ ଇହାଦେ। ସବୁ ଧୁଇମି ମୁଇଁ। ଫିନାଇଲ୍ ଆର୍ ସର୍ଫ ଦେଇଛେଁ, ଆର୍ କାଣା ଦରକାର କେଁ ଏଥିରେ କହ, ଦେମି। ହବା? ଓକେ, ଡନ୍। ଠିକ୍ ଅଛି। ତାରପରେ ଇଟା ଝାଡ଼ୁ ଝୁଡ଼ା ଲଗେଇ ସାରିଲା ପରେ ମତେ ଟିକେ ନା ପୋଛା ଲଗାବାର୍‌କେ ପଡୁଛେ। ଆଉ କାଣା କହେମି, ସକାଲୁ ସକାଲୁ ଏତେ ଥଣ୍ଡା ବି ଲାଗୁଛେ ଯେ କାଣା କହେଲେ ଅଛେ। ତ ଇଟା ଆମେ ପୋଛାପୋଛି ଟିକେ ସଫା କରସୁଁ। ଆପଣମାନେ ଇଟା ଦେଖୁନ୍, ଆଉ କାଣା ଦେଖାମି ଭିଡ଼ିଓରେ, ବେଶୀ କିଛି ନାଇଁ ଦେଇନ, ତ ଏଇଟା ହିଁ ଦେଇ ଦେଇଛେଁ। କେତେ ଭଲ ପାଇଥିଲି ତତେ, ସବୁ କଥା ଗଲୁ ପାସୋରି। ଦୁନିଆକୁ ଭୁଲି ଯାଇଥିଲି, ତୋ ପ୍ରେମକୁ ଭରସା କରି। ହୃଦୟରେ ରଖିଥିଲି ତତେ ଲୋ ଧନ, ଭାବି ନେଇଥିଲି ତତେ ମୋ ଜୀବନ। ହୃଦୟରେ ରଖିଥିଲି ତତେ ଲୋ ଧନ, ଭାବି ନେଇଥିଲି ତତେ ମୋ ଜୀବନ। ଏତେ ଦୁଃଖ ଦେଇ ଯିବୁ ଜାଣି ନଥିଲି। କୁଆଡ଼େ ଗଲୁ ପାଗେଳି, ତତେ ମୁଁ ପାରୁନି ଭୁଲି। ତୁ ଥିଲୁ ନିଶ୍ୱାସ ମୋର, କେମିତି ଗଲୁ ବଦଳି। ହୋ, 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 ହୋ। ତୋ ବିନା କାହାକୁ ଭାବିନି ଥରେ, ଛାଡ଼ି ଗଲୁ ମତେ ଆଜି ଅଧା ବାଟରେ। ହୋ, ଏତେ ପ୍ରେମ ତତେ କିଏ ଲୋ ଦବ, ମୋ ଠାରୁ ଅଧିକ ତତେ କିଏ ବୁଝିବ? କିଏ ତତେ କରିନେଲା ଏତେ ନିଜର, କାହା ଇଶାରାରେ ମତେ କରିଲୁ ପର? କିଏ ତତେ କରି କୁଆଡ଼େ ଗଲୁ ପାଗେଳି, ତତେ ମୁଁ ପାରୁନି ଭୁଲି। ତୁ ଥିଲୁ ନିଶ୍ୱାସ ମୋର, କେମିତି ଗଲୁ ବଦଳି ହୋ, ହୋ, ହୋ। କେମିତି ଭୁଲିଲୁ ସେ ପଛ ଦିନ, ତୋ ପାଇଁ ମୁଁ ଦେଖିଥିଲି କେତେ ସପନ। ହାୟ, କେବେଠୁ ଲୋ ତତେ ଦେଖିନି ସାଥୀ, ତୋ ବିନା ଲୁହରେ ଭିଜେ ମୋ ଦିନ ରାତି। ତୁ ସିନା ହେଇଗଲୁ ଆଉ କାହାର, କେମିତି ସହିବ କହ ଏ ମନ ମୋର। ତୁ ସିନା ହେଇଗଲୁ ଆଉ କାହାର, କେମିତି ସହିବ କହ ଏ ମନ ମୋର। ତୋ ପ୍ରେମକୁ ଝୁରି ଝୁରି ମରୁଛି ଖାଲି। ଫାଇନାଲି ଘର୍ ସଫା ହେଇଗଲା, ପୋଛା ପୋଛି ବାକି। ସବୁ ସାମାନ ରଖବାର ଅଛେ, ତେଲ୍, ଏଇ ପ୍ଲେଟ୍, ତାପରେ ତ ଗଦି, ସବୁ କିଛି ରଖବାର ଅଛି। ତେଲ୍ ଆଗ ମୁଇଁ ଏଇଟା ଶୁଖି ଯାଉ।